Hello friends, good morning. Friends, ମୁଇଁ ଗୁଟେ ଚାଷୀ, ଆର୍ ଆମେ ଚାଷ୍ କାମକେ କେନ୍ତା କରବାର୍ କଥା, କେନ୍ତା କରି ଆରମ୍ଭ କରବାର୍ କଥା, ସେ ବାବଦରେ ଇ ଭିଡ଼ିଓଟା ଆପଣମାନଙ୍କର ଲାଗି, ଚାଷୀ ଭାଇମାନଙ୍କର ଲାଗି। ତ ଭିଡ଼ିଓଟାରେ ନିଶ୍ଚିତ ଭାବରେ ବନେଇ ରହୁନ୍। ଆଉ ଇ ସିଜନ୍ରେ ଯେତେବେଲେ ଆପଣମାନେ ବର୍ଷା ସିଜନ୍ରେ ଚାଷ୍ କରୁଛନ୍, ତାର୍ ଆଗରୁ ଯେନ୍ତା ଚଷା ଚୁଷି କରବାର୍ ଲାଗି ହଲ୍ ଘିନସନ୍, ଗାଡ଼ି ଘିନସନ୍, ଟ୍ରାକ୍ଟର ଲଗାସନ୍, ତ ସେଟା ସବୁ କରବାର୍ ଆଗରୁ ଯଦି ଆମର୍ ପାଖେ ପାୱାର ୱିଡର ଗୁଟେ ଅଛେ, ତ ସେ ପାୱାର ୱିଡର ଯଦି ଆମେ ଲଗେଇ କରି ପହେଲା ଜମିକେ ଚଷମା ବେଲେ କେନ୍ତା ହେବା, ସେଟା ଇ ଭିଡ଼ିଓରେ ମୁଇଁ ବତାମି ଫ୍ରେଣ୍ଡସ୍। ଆପଣମାନଙ୍କର ପାଖରେ, ସବକର୍ ପାଖରେ ହଲ୍ ଥିବା, ତ ହଲ୍ ନଙ୍ଗଲରେ ଆପଣମାନେ ଚାଷ୍ ବି କରୁଥିବେ। ଆରୁ ଏବେ ଆଧୁନିକ ଯୁଗ ହେଲା, ମେସିନ୍ ଯୁଗ ହେଲା, ହେଥିର୍ଲାଗି ଆପଣମାନେ ମେସିନ୍ ଉପରେ ଅଧିକା ନିର୍ଭର କରୁଛନ୍। ଦେଖୁନ୍, ଆଜିକାଲି କେନ୍ ବି ଧାନ୍ ନି କାଟବାର୍, ସବୁ ଧାନ୍ କଟା ଗାଡ଼ିରେ ଧାନ୍ କଟା ହଉଛେ। ଆଜିକାଲି ପ୍ରାୟ ହଲ୍ ଲୁପ୍ତ ହେଇଗଲାନ, ଲୋପ୍ ପାଇଗଲାନ। ଲୋକମାନେ ମେସିନ୍କେ ଅଧିକ ଧ୍ୟାନ ଦଉଛନ୍, ଟାଇମ୍ ବଞ୍ଚାବାର୍ ଲାଗି, ପଇସା ବଞ୍ଚାବାର୍ ଲାଗି, ଆରୁ ପରିଶ୍ରମକେ କମ୍ କରବାର୍ ଲାଗି। ସମସ୍ତେ ଆରାମରେ କେନ୍ତା କରି ଅଧିକା ପଇସା କମାବେ, ହେ ଚିନ୍ତା ସମସ୍ତଙ୍କର ଅଛେ ଭାଇ, ଚାଷୀ ଭାଇମାନେ। ତ ହେଥିର୍ ଲାଗି ଦେଖୁନ୍, ଆମେ ବି ଚାଷ୍ କାମକେ ଟିକେ ସରଲ କରବାର୍ ଲାଗି, ହଲ୍କେ ତ ଚରାବାର୍ ଲାଗି ଟାଇମ୍ ନାଇନ, ହଲ୍କେ ଖାଇବାର୍ ଲାଗି ଦେବାର୍ ଲାଗି ଟାଇମ୍ ନାଇନ, ହେଥିର୍ ଲାଗି ଆମେ ବି ପାୱାର ୱିଡର ଗୁଟେ ଲଗେଇ କରି କେନ୍ତା ଚାଷ୍ କର୍ମୁ, ହେଟା ଆମେ ଇ ଭିଡ଼ିଓରେ ଦେଖାବାର୍ ଲାଗି ଚାହୁଁଛେ। ତ ଫ୍ରେଣ୍ଡସ୍, ଦେଖି ଦେଖୁନ୍, ଇଟା ମାନେ ଧାନ୍ କାଟ୍ଲା ପରେ ଆରୁ ଜୁତା ଜୁତି ନାଇଁ କରିଥାଇ, ତ ନାଇଁ ଜୁତି କରି ପାୱାର ୱିଡର କେନ୍ତା କାମ୍ କରୁଛେ ଦେଖୁନ୍। ଆପଣମାନେ ବି ଭାବୁଥିବେ ଜୁତେଇ କରି କହିଛନ୍ ବୋଲିକରି। ଧାନ୍ କାଟ୍ଲା ପରେ ଇଟା ଜୁତା ଜୁତି ନାଇଁ ହେବାର୍ ଫ୍ରେଣ୍ଡସ୍, ଦେଖି ଦେଖୁନ୍। ହେଲା, ବାକି ଜମି ମାନେ ଜୁତା ହେଇଛେ। ତ ଯେତେବେଲେ ଆମେ ପାୱାର ୱିଡରରେ ଇଟା ଚଷବାର୍ ଲାଗି କଲୁ, ଦେଖି ଦେଖୁନ୍ କେନ୍ତା ହେଇଛେ ଯେ ଭଲ୍ ଖୁପିଛେ, ଆପଣମାନେ ଦେଖିପାରୁଥିବେ। ମାଟି କିନ୍ତୁ ବତର୍ ଥିବାର୍ ଅଛେ। ତ ଆପଣମାନେ ନାଇଁ ଭାବୁନ୍ ଯେ ଖାଲି ହଲ୍ରେ ଏକା ଭଲ୍ ଚଷି ହେବା ବୋଲିକରି। ମୁଇଁ ନାଇଁ କହବାର୍ ଯେ ହଲ୍ ନେ ଚଷି ନାଇଁ ହୁଏ ବୋଲିକରି, କିନ୍ତୁ କାଣା ହେବା, ଗୁଟେ ହଲ୍ରେ ଯେତେ ଟାଇମ୍ ଲାଗ୍ବା, ଦେଖୁନ୍, ଯଦି ଆପଣ 6 ବଜେରୁ ଧରବେ ବେଲେ ବି 10 ବଜେ ତକ୍ ଧରଲା ବେଲେ ପରେ ଯେ 50 ଡିସମିଲ୍କେ ଆପଣମାନେ ଚଷି ପାରବେ। କିନ୍ତୁ ଇଟା ଆପଣମାନେ 10 ମିନିଟ୍ରେ କରିପାରବେ, 10 କି ମାନେ ଅଧା ଘଣ୍ଟାରେ ସେ କାମ୍ କରିବେ। ଗୁଟେ ହଲ୍ର କାମଟା ଆପଣ ଯଦି ପାୱାର ୱିଡରରେ କରୁଛନ୍, ତାହେଲେ 1 ଘଣ୍ଟାରେ କରିପାରବେ। ଯେନ୍ଟା 4 ଘଣ୍ଟାର କାମକେ 1 ଘଣ୍ଟାରେ ଆପଣ କରିପାରବେ, ଯାର୍ ଦ୍ୱାରା ଆପଣମାନଙ୍କର ଟାଇମ୍ ବଚବାର୍ ସାଙ୍ଗେ ସାଙ୍ଗେ ଆପଣମାନଙ୍କର ପଇସା ବି ବଚବା। ତ ଫ୍ରେଣ୍ଡସ୍, ଯେନ୍ମାନଙ୍କର ପାଖେ ଜମି ଅଛେ, 2 ଏକର ଅଛେ, 3 ଏକର ଅଛେ, ସେମାନେ ପାୱାର ୱିଡର ନେଇକରି ନିଜେ ଚାଷ୍ ବି କରିପାରବେ। ଦେଖି ଦେଖୁନ୍, ଇଟା ବଢ଼ିଆ ଖୁପୁଛେ। ପହେଲା ଜୋତ୍ ଇଟା ଆପଣମାନେ ଦେଖିପାରୁଥିବେ। ତ ପହେଲା ଜୋତ୍ରେ ଏନ୍ତା ହେବା, ଦେଖି ଦେଖୁନ୍ କେନ୍ତା ଖୁପୁଛେ ଯେ। ତ ଯଦି ଧୀରେ ଧୀରେ ଜୁତବେ, ଚଷବେ, ତାହେଲେ ନିଶ୍ଚିତ ଭାବରେ ହେଇପାରବା। ଇଟା ଯଦି ଡବଲ୍ କାସ୍ ହେଲା, ତାହେଲେ ନିଶ୍ଚିତ ଭାବରେ ଆପଣମାନକେ ପ୍ରଫିଟ୍ ହେବା। ଆପଣକେ ହଲ୍ ଉପରେ ହେତେ ଡିପେଣ୍ଡ କରବାକେ ନାଇଁ ପଡ଼େ। ମୁଇଁ ନାଇଁ କହବାର୍ ଯେ ଆପଣମାନେ ହଲ୍ ନାଇଁ କରୁନ୍ ବୋଲିକରି, କିନ୍ତୁ ଯଦି ହଲ୍ କରବେ ବୋଇଲେ ବି ଆପଣ ପାଖରେ ଯଦି ପାୱାର ୱିଡର ଅଛେ, ନିହାତି ଭାବରେ ଆପଣ ଟାଇମ୍ ବଚତ କରିପାରବେ। ଯେହେତୁ ଏବେକା ମେସିନ୍ ଯୁଗ ହେଲା, ସେଥିଲାଗି ମେସିନ୍ ଯୁଗ ହିସାବରେ ଆପଣମାନେ ନିଶ୍ଚିତ ଭାବରେ ଅପଡେଟେଡ଼ ରହିବାର କଥା। ତ ଫ୍ରେଣ୍ଡସ୍, ଇଟା ଗୁଟେ କମ୍ ସେ କମ୍ କେତେ 20ରୁ 25 ଡିସମିଲ୍ ହେବା ଇ ଡୁଲିଟା। ଇଟାକେ ଅତିରୁ ଅତି ହେଲେ ଅଧା ଘଣ୍ଟା ଲାଗ୍ବା। ଅଧା ଘଣ୍ଟା ଯଦି ଆପଣ ଭଡ଼ାରେ ଯଦି ନେବେ ବୋଇଲେ ପାୱାର ୱିଡର ଗୁଟେ, ଆପଣକେ କମ୍ ସେ କମ୍ 350 କି 400 ଟଙ୍କା ଦେବାକେ ପଡ଼ବା। କିନ୍ତୁ ହଲ୍ ଖୁଜବେ ବୋଇଲେ ହଲ୍ ନାଇଁ ମିଲବାର୍ ବର୍ତ୍ତମାନ। ହଲ୍ ଆନ, ନଙ୍ଗଲ ଆନ, ଜୁଆଡ଼ ଆନ, ଜୁତା ଆନ, ଆପଣଙ୍କର ଦଁରା ଆନ କଲା ବେଲକେ ସେ ଜଣେ ଲୋକ୍ ଆନବା, କିନ୍ତୁ ଆପଣକେ ହଲ୍ ନାଇଁ ମିଲିପାରେ। କିନ୍ତୁ ଇଟା ଦେଖି ଦେଖୁନ୍, ଗୁଟେ ପାୱାର ୱିଡର ଆନଲେ, ଅଧା ଲିଟର କି ଲିଟରେ ତେଲ୍ ପକାଲେ, ଆରାମସେ ଚଲଲା। ତ ଫ୍ରେଣ୍ଡସ୍, ଆଶା କରୁଛେଁ 2025ର ଇ ଭିଡ଼ିଓ ଆପଣମାନକେ ନିଶ୍ଚିତ ଭାବରେ ଭଲ୍ ଲାଗିଥିବା, ଆରୁ ପାୱାର ୱିଡର ୟୁଜ୍ କରବାର୍ ଲାଗି ଆପଣମାନକେ ନିଶ୍ଚିତ ଭାବରେ ପ୍ରୋତ୍ସାହନ ପ୍ରଦାନ କରବା। ତ ଦେଖୁନ୍, ଆପଣ ବି ପ୍ଲାନ୍ କରୁନ୍, ଆର୍ ଇ ଚାଷ୍ ଜମିରେ, ଆପଣମାନଙ୍କର ଚାଷ୍ ଜମିରେ ପାୱାର ୱିଡର ୟୁଜ୍ କରି କରି, ପାୱାର ୱିଡରକେ ଉପଯୋଗ କରି କରି ଆପଣ ବି ଆପଣମାନଙ୍କର ଚାଷ୍କେ ଆଗକେ ନଉନ୍। ଆପଣ ବି ଭାରତକେ ଗତିଶୀଳ କରବାର୍ ଲାଗି, ଭାରତକେ ବିକାଶଶୀଳ କରବାର୍ ଲାଗି ଆପଣ ବି ଯୋଗଦାନ ଦଉନ୍। ତ ଏତେ ଆମେ କହବାର୍ ଥିଲା ଫ୍ରେଣ୍ଡସ୍। ତ ଆଶା କରୁଛେଁ ଭିଡ଼ିଓଟା ନିଶ୍ଚିତ ଭାବରେ ଆପଣମାନଙ୍କୁ ଭଲ୍ ଲାଗିଥିବା। ଆଉ ଯଦି ଭଲ୍ ଲାଗଲା, ତାହେଲେ ଭିଡ଼ିଓଟାକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ମୋର୍ ଚ୍ୟାନେଲ୍ରେ ପ୍ରଥମ କରି ଆସିଥିଲେ ଚ୍ୟାନେଲ୍ଟାକେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲୁନ୍। ତ ଧନ୍ୟବାଦ ଫ୍ରେଣ୍ଡସ୍। ବାଏ।